ଜୟ ହିନ୍ଦ। ଇଟା ହଉଛେ ଶ୍ୟାମ ମେଟଲିକ କମ୍ପାନୀର ବେଆଇନ ହିସାବରେ ଆମର ହୀରାକୁଦ ଡ୍ୟାମ୍ ରିଜର୍ଭରରେ ଯେନ୍ 36 ଏକର ଜାଗା ଆବରିଛେ, ସେନେ ସେ ବେନିୟମ ହିସାବରେ ତାର ଆଉ ଗୁଟେ ପ୍ଲାଣ୍ଟ ବନଉଛେ। ମୁଇଁ ଜାଗାରେ ଗୁଟେ ପ୍ରଶ୍ନ କରବାର୍ ଲାଗି ଚାହୁଁଛେ ମାନ୍ୟବର ରେଭିନ୍ୟୁ ମିନିଷ୍ଟର ସୁରେଶ ପୂଜାରୀ ଆଜ୍ଞାକୁ। ସେ ପବିତ୍ର ବିଧାନସଭାରେ କହିଥିଲେ କି ଯେ ମୁଇଁ ଶ୍ୟାମ ମେଟଲିକ ଉପରେ ବୁଲଡୋଜର ଚଢ଼େଇ ଦେମି। ଲେକିନ ଦେଖବାର କେ ମିଲୁଛେ ଯେ ଶ୍ୟାମ ମେଟଲିକ କମ୍ପାନୀ ଟପ୍ ଗିୟରରେ ତାର କାମ ଚଲେଇଛେ ଆଉ ବୁଲଡୋଜରଟା ବ୍ୟାକ୍ ଗିୟରରେ ପଲେଇ ଗଲାନ। କିନ୍ତୁ ଇ ଜାଗାରେ ସବୁନୁ ବଡ଼ ଦୁଃଖର ବିଷୟ ଏଇଟା ଏ କି ଯେ ଆମେ ସମସ୍ତେ ହୀରାକୁଦ ଡ୍ୟାମ୍ ଯେତେବେଲେ ବନଲା, ଆମର ଘର ଦ୍ୱାର, ଜାଗା ଜମିନ ସବୁ ଛାଡ଼ି କରି ଆମେ ବିସ୍ଥାପିତ ହେଲୁ। ଲେକିନ ଆମକୁ ଏବେ ତକ 4 ଡିସମିଲ ଜାଗା ନାଇଁ ମିଲି ପାରଲା। ଲେକିନ ଇ କମ୍ପାନୀ କେ ବେନିୟମ ହିସାବରେ ଏତକି ଏତକି ଏକର ଜାଗା ଦେଇକରି ବେନିୟମ ହିସାବରେ ଇ କମ୍ପାନୀ ହୀରାକୁଦ ଡ୍ୟାମ୍ରେ, ଡ୍ୟାମ୍ ଭିତରେ ବନଉଛେ। ଆଉ ହୀରାକୁଦ ଡ୍ୟାମ୍ର ବିସ୍ଥାପିତ ଆଉ ବୁଡ଼ି ଅଞ୍ଚଳର ଚାଷୀମାନଙ୍କୁ ଧାନ ବିକବାର ଲାଗି ମନା କରୁଛନ୍ ସରକାର। ଧନ୍ୟ ତୁମର ସରକାର ଆଉ ଧନ୍ୟ ତୁମର ବାଗିର ମନ୍ତ୍ରୀ। ଯଦି ଦମ ଅଛେ ବେଲେ ଦମଦାର କଥା ଲାଗ, ଆଉ ଦମ ନାଇଁ ନ ବେଲେ ଚୁପ ରହ, ମାଲ ଖାଅ ଆଉ କମ୍ପାନୀର ବା ବା କର। ଇଟା ହଉଛେ ଏଇ ଅଞ୍ଚଳର ଲୋକମାନଙ୍କର ଦୁଃଖ।